ନମସ୍କାର, ଐଶ୍ୱର୍ଯ୍ୟାସ୍ କିଚେନ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଭଗବାନଙ୍କର କ୍ରିଏସନ୍ ପୁରା ନିଆରା। ସିଜନ୍ ହିସାବେ ଆମର୍ ଶରୀର ଲାଗି କେନ୍ଟା ଭଲ୍ ଯେ ସେ ହିସାବେ ଭଗବାନ ଆମକୁ ଫ୍ରୁଟ୍ସ ଦେଇଛନ୍। ସେଥିର୍ ଲାଗି ବେଲ୍‌ରେ ଔଷଧୀୟ ଗୁଣ ଭରପୁର ମାତ୍ରାରେ ଭରି ହେଇଛେ ବୋଲିକରି ଆପଣମାନେ ସମସ୍ତେ ଜାନିଛନ୍। ଇଥିରେ କ୍ୟାଲସିୟମ, ମିନେରାଲ୍ସ, ଭିଟାମିନ୍ସ ବହୁତ ମାତ୍ରାରେ ଭରି ହେଇକରି ଅଛେ। ଆଉ ଖରା ମାସେ ବେଶୀ କରି ବେଲ୍ ପନା ବା ବେଲ୍ ସରବତ ଟିକେ ପିଇଦେଲେ ପେଟ୍ ଥଣ୍ଡା ହେବାର୍ ସାଙ୍ଗେ ସାଙ୍ଗେ ଦିହି, ମନ୍, ଆତ୍ମା ସବୁ ଶାନ୍ତି ହେଇଯାଏସି। ତ ସେଥିର୍ ଲାଗି ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ବେଲପଣାର ରେସିପି। ଭିଡିଓକେ ଫୁଲ୍ ୱାଚ୍ କରୁନ୍। ଆଶା କରୁଛେଁ ରେସିପିଟା ଆପଣମାନଙ୍କୁ ପସନ୍ଦ ଆସବା। ଆଉ ଭଲ୍ ଲାଗଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାଟା ବି ନି ଭୁଲବେ। ଆଉ ଯଦି ଫେସବୁକ୍ ପେଜ୍‌ରେ ଦେଖୁଛନ୍ ବେଲେ ପେଜ୍‌କେ ଫଲୋ ତ ନିଶ୍ଚୟ କରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ରେସିପି। ଟେଷ୍ଟି ବେଲପଣା ବନାବାର୍ ଲାଗି ଆମକୁ ଦରକାର ବେଲ୍। ତ ମୁଇଁ ଗୁଟେ ପାଚଲା ବେଲ୍ ନେଇଛେଁ, ଇଟା ଗଛ ପାଚଲା ବେଲ୍। ତ ଅଲରେଡି ଇଟା ଫାଟି କରି ଅଛେ, ବହୁତ ବଡ଼ ବେଲ୍‌ଟେ ଇଟା। ଏ ବେଲ୍‌ର ଓଜନ ପୁରା 3, 3.5 କେଜିରୁ ଅଧିକା ହେବା। ଇଟା ଫାଲେ ବେଲ୍ ମୁଇଁ ନେଇଛେଁ, ଦେଖୁନ୍ କେତେ ବଡ଼ ଲାଗୁଛେ ଯେ, ସାଇଜ୍‌ରୁ ଜାଣି ପାରୁଥିବେ। ସାଇଜ୍ ଯେନ୍ତା ବଡ଼ ହେନ୍ତା ମିଠା ବି ଅଧିକା ଲାଗ୍ସି ଆଉ ବହୁତ କମ୍ ବି ମଞ୍ଜି ଥିସି। ମୁଇଁ ଯେନ୍ ବେଲ ନେଇଛେଁ, ସେ ବେଲଟା ତ ଅଲରେଡି ଫାଟିକି ଅଛେ ବେଲେ ଇଟାକେ ଆଉ ଫଟାବାର୍ ଲାଗି ନି ପଡ଼େ। କିନ୍ତୁ ଆପଣ ଯଦି ପୁରା ଗୋଲ ବେଲ୍ ନେବେ ତ ତାକେ ଏନ୍ତା କରି ଫଟାବେ। ଆଉ ଫଟେଇ ସାରିଲା ପରେ ତାର୍ ଉପରର୍ ଯେନ୍ କଭର୍ ଥିସି, ସେ କଭର୍‌ର ଭିତର ସାଇଡ୍‌ରେ ବହୁତ ସାରା ପଲ୍ପ ଲାଗିକିନା ଥିସି। ସେଟାକେ ପହେଲା ଆପଣ ଏନ୍ତା କୁରିକିନା, ବଡ଼ ଚାମଚ ଗୁଟେରେ କୁରିକିନା ତାକେ ବାହାର କରିଦେବେ। ଆଉ ଦେଖୁନ୍, ଇଟା କେନ୍ତା କରି ଚାମଚରେ ସବୁ ବେଲର ପଲ୍ପକେ କଢ଼ା ହଉଛେ ଯେ, ଏନ୍ତା କରି ଗୁଟେ ବଡ଼ ଚାମଚ ସାହାଯ୍ୟରେ ଆପଣମାନେ ବି ସବୁ ରସକେ କାଢ଼ିଦେବେ ଆଉ ଗୁଟେ ବଡ଼ ବାଉଲରେ ରଖବେ। ଆଉ ମନେ ରଖବେ, ଆପଣ ସବୁବେଲେ ଗଛ ପାଚିଲା ବେଲ ନେବେ ଆଉ ମିଠା ବେଲ ନେବେ, ତ ଆମର ବେଲର ସରବତ ଯେନ୍ ବନାମା ସେଟା ବହୁତ ମିଠା ଆଉ ଟେଷ୍ଟି ବି ଲାଗବା। ଆଉ ପାଚିଲା ବେଲର ସ୍ମେଲ୍ ଦେଖିବେ, ବହୁତ ସୁନ୍ଦର ଲାଗ୍ସି, ବହୁତ ମାନେ ଗୁଟେ ସୁଇଟନେସ୍‌ଟେ ହିଁ ବେଲରେ ଥିସି। ଦେଖୁନ୍, ଇଟା ସବୁ ପଲ୍ପକେ ଆମେ କାଢ଼ିଦେଲାନ। ଆଉ ସବୁ ପଲ୍ପକେ କାଢ଼ି ସାରିଲା ପରେ ଏବେ ଆମେ ଇଥିରେ ଦେମା ଗୁଟେ ଗ୍ଲାସ୍ ଥଣ୍ଡା ପାଣି ଆଉ ହାତ୍‌କେ ଭଲ୍ ଭାବେ ଧୁଇକି ରସକେ ଭଲ୍ ଭାବେ ଚକଟି ନେମା। ହାତ୍ ଲଗେଇ କରି ଚକଟିବାର୍ ଲାଗି ପଡ଼ବା। ହାତ ଲଗେଇ କରି ଚକଟିବାର୍ ଲାଗି ପଡ଼ବା, ମଞ୍ଜି ସବୁକେ ଭଲ୍ ଭାବେ ଅଲଗା କରବାର୍ ଲାଗି। ଆଉ ଖଦଡ଼ିଆ ଅଂଶ ବି ସବୁ ଅଲଗା ହେଇଯିବା। ଆପଣ କେବେ ବି ମନେ ରଖବେ, ଆପଣ କେବେ ବି ବେଲର ଇ ପଲ୍ପକେ, ବେଲ ରସକେ ତାର୍ ମାନେ କେବେ ବି ଗ୍ରାଇଣ୍ଡିଙ୍ଗ ନି କରବେ। କାଁ ହେଲେ କି ଇନ ଛୋଟ୍ ଛୋଟ୍ ମଞ୍ଜି ମାନେ ଥିସି, ତ ଯେତେବେଲେ ଆପଣ ଗ୍ରାଇଣ୍ଡିଙ୍ଗ କରିଦେବେ, ସେଟା ବି ଗ୍ରାଇଣ୍ଡ ହେଇଯିବା ସବୁ ମଞ୍ଜି, ବେଲେ ଆମର୍ ବେଲ ପଣାଟା ପିତା ଲାଗ୍ସି। ଆଉ ଦେଖୁନ୍, ଆପଣ ଏନ୍ତା ହାତରେ ଚକଟିକିନା ଭଲସେ ଏନ୍ତା ତାର୍ ଖଦଡ଼ା ଅଂଶ ଆଉ ତାର୍ ମଞ୍ଜି ମାନେ ସବୁ ଅଲଗା କରିଦେବେ। ଦେଖୁନ୍ କେନ୍ତା କରି ଅଲଗା କରା ହଉଛି ଯେ। ଆଉ ଆପଣ ଯଦି ଚାହେଁବେ ବେଲେ ଷ୍ଟ୍ରେନର୍‌ରେ ବି ଛାଣି କରି ଇ ମଞ୍ଜି ଆଉ ଖଦଡ଼ା ଅଂଶକେ ଅଲଗା କରି ପାରବେ। ତ ଇ ସବୁ ପଲ୍ପକେ ମୁଇଁ ଇଟା ଦେଖାବାର୍ ଲାଗି ଆପଣଙ୍କୁ ଟିକେ ଏନ୍ତା କରିଦେଲି, କିନ୍ତୁ ମୁଇଁ ଏବେ ଇଟା ଗୁଟେ ଛଣାରେ ଛାଣିଦେମି। ଏନ୍ତା ଷ୍ଟ୍ରେନର୍‌ରେ ଛାଣଲେ ମାନେ ସବୁ ପଲ୍ପ ଆଉ ମଞ୍ଜି ଆଉ ସେ ଖଦଡ଼ା ଅଂଶ ବି ସବୁ ଇଜିଲି ଅଲଗା ହେଇଯାଏସି। ମୁଇଁ ଆପଣଙ୍କୁ ଦୁଇଟା ପ୍ରୋସେସ୍ କହିଛେଁ, ଆପଣମାନଙ୍କୁ ଯେନ୍ଥିରେ ଇଜି ଲାଗ୍ବା ଆପଣ ସେ ପ୍ରୋସେସ୍ ୟୁଜ୍ କରିପାରବେ। ଇ ପଣା ତିଆରି କରବାର୍ ଲାଗି ପାର୍ଟିକୁଲାର ଭାଗ ମାପ ହେନ୍ତା କିଛି ନାଇଁନ। ଆଉ ଇ ପଣାରେ ମୁଇଁ ଯାହା ଯାହା ଜିନିଷ୍ ପକେଇଛେଁ, ଆପଣମାନଙ୍କୁ ଯେନ୍ଟା ପସନ୍ଦ ନିନ ସେଟା ସ୍କିପ୍ କରବେ, ଆଉ ଯେନ୍ଟା ପସନ୍ଦ ଏଡ୍ କରିପାରବେ। ଏବେ ଦେଖୁନ୍, ଇଟା ଆମର ବେଲ ରସ ସବୁ ଛାଣି ହେଇ ସାରିଲା ପରେ ତାର ଯେନ୍ ଖଦଡ଼ା ଅଂଶ ଥିଲା ଆଉ ମଞ୍ଜି ଥିଲା, ସେଟା ମାନେ ସବୁ କେତେ ସୁନ୍ଦର ଭାବେ ଅଲଗା ହେଇଯାଇଛି। ଆଉ ପଲ୍ପ ଦେଖି ପାରୁଥିବେ, କେତେ ପୁରା ବହଲିଆ ହେଇକରି ପୁରା କେତେ ସୁନ୍ଦର ବି ଦେଖାଯାଉଛେ। ଆପଣ କେତେ ପଣା ବନାବେ ଯେ ସେ ହିସାବେ ଆପଣ ବେଲର କ୍ୱାଣ୍ଟିଟିକେ କମ୍ ଅଧିକା କରିପାରବେ। ଆଉ ଏବେକା ଆମେ ଯେନ୍ ଛାଣି କରି ରଖିଥିନା ବେଲର ପଲ୍ପକେ ଗୁଟେ ବଡ଼ ବାଉଲରେ ଢାଳିଦେମା ଆଉ ନେକ୍ସଟ ଷ୍ଟେପ୍‌କେ ରେଡ଼ି କର୍ମା। ବେଲ ପଣାକେ ଆଉ ଟିକେ ଅଧିକା ଟେଷ୍ଟି ବନାବାର୍ ଲାଗି ମୁଇଁ ନେଇଛେଁ ନଡ଼ିଆ କୋରା, ଡାଳିମ୍ବ ମଞ୍ଜି ଆଉ ଦୁଇଟା କଦଳୀକେ ପୁରା ଛୋଟ ଛୋଟ କରି କାଟି ଦେଇଛେଁ, ଆଉ ଗୁଟେ ସେଓକେ ବି ଭଲ୍ ଭାବରେ ଛୋଟ ଛୋଟ କରି ଚପ୍ କରିଦେଇଛେଁ, ଆଉ ତାର୍ ସାଙ୍ଗେ ଦୁଇଟା ପାଚିଲା କଦଳୀ ନେଇଛେଁ। ଏବେ ଆମେ ଯେତେ କାଟିଥିଲା ଫଳ, ସବୁ ଫଳକେ ଗୁଟେ ଗୁଟେ କରି ସେ ବେଲର ପଲ୍ପରେ ଏଡ୍ କର୍ମା। ପହେଲା ତ ମୁଇଁ କଟା କଦଳୀ ଏଡ୍ କରିଦେଲି, ତାପରେ ଏବେ କଟା ସେଓ ଏଡ୍ କରୁଛେଁ। ସେଓ ଏଡ୍ କରି ସାରିଲା ପରେ ଏବେ ଆମେ ଏଡ୍ କର୍ମା ଡାଳିମ୍ବ ମଞ୍ଜି, ଆଉ ଏବେ ଦେମା ନଡ଼ିଆ କୋରା। ଆଉ ନଡ଼ିଆ କୋରା ଦେଇ ସାରିଲା ପରେ ଏଥିରେ ଆମେ ଏବେ ଚିଲ୍ ୱାଟର ଦେମା। ଆପଣମାନେ କେତେ ପତଲା କି ବହଲିଆ ପଣା କରବେ ଯେ ସେ ହିସାବେ ଥଣ୍ଡା ପାଣିକେ ଦେଇକରି କନସିଷ୍ଟେନ୍ସିକେ ଆଡଜଷ୍ଟ କରବେ। ଆଉ ଆମର୍ ପଣାକେ ଟିକେ ବହଲିଆ କରବାର୍ ଲାଗି ଆମେ ଦୁଇଟା ମିଡିୟମ ସାଇଜର ପାଚିଲା କଦଳୀକେ ଏନ୍ତା ହାତରେ ଚକଟି କରି ମିକ୍ସ କରିଦେମା। ଆପଣ ବେଲ ପଣାକେ କେତେ ବହଲିଆ ବା ପତଳା କରବେ, ସେ ହିସାବେ ଆପଣ ପାଣି ଏଡ୍ କରବେ। ଆଉ ମିଠା ଲାଗି ମୁଇଁ ଇନ ନେଇଛେ 100 ଗ୍ରାମ ଚିନି। ଏବେ ଆମେ ଚିନି ଏଡ୍ କରିଦେମା ଆଉ ଚିନିକେ ଭଲ୍ ଭାବେ ମିକ୍ସ କରିଦେମା। ଆପଣ ଚାହିଁଲେ ଗୁଡ଼ ବି ୟୁଜ୍ କରିପାରବେ। ଆଉ ଆମର୍ ବେଲଟା ତ ଅଲରେଡି ବହୁତ ମିଠା ଥିଲା, ହେଥିର୍ ଲାଗି ମୁଇଁ ଚିନି କମ୍ ଏଡ୍ କରିଛେଁ। ଆପଣଙ୍କୁ ଯଦି ଅଧିକା ମିଠା ପସନ୍ଦ, ଆପଣ ଅଧିକା ଚିନି ଏଡ୍ କରିପାରବେ। ବେଲ ପଣାରେ ଯଦି ଗୁଡ଼ ଏଡ୍ କରବେ ବେଲେ ଆଉ ଟିକେ ହେଲ୍ଦି ହେଇଯାଏସି, କିନ୍ତୁ ମୁଇଁ ଚିନି ଏଡ୍ କରିଛେଁ, କେନ୍ଥିର ଲାଗି ଗୁଡ଼ ଏଡ୍ କଲେ ବେଲ ପଣାର କଲର୍ ଚେଞ୍ଜ ହେଇଯିବା। ତ ଏବେ ଆମର୍ ବେଲ ପଣା ରେଡି ହେଇଯାଇଛେ। ତ ଏବେ ଚାଲୁନ୍ ଇଟାକେ ଆମେ ସର୍ଭ କର୍ମା। ବେଲ ପଣାକେ ସର୍ଭ କରବାର୍ ଲାଗି ପହେଲା ଦୁଇଟା ଗ୍ଲାସ୍ ନେଇଯିମା, ଆଉ ଗ୍ଲାସ୍‌ରେ କିଛିଟା ଆଇସ୍ କ୍ୟୁବ୍ସ ଦେମା, ଆଉ ଆଇସ୍ କ୍ୟୁବ୍ ଦେଇ ସାରଲା ପରେ ଇତାର ଉପରେ ଟିକେ ପୁଦିନା ପତ୍ର ଦେଇଦେମା। ପୁଦିନା ପତ୍ର ଏଡ୍ କରି ସାରଲା ପରେ ଏବେ ଆମେ ଯେନ୍ ବନେଇଥିଲା ବେଲ ପଣାକେ, ସରବତକେ ଗ୍ଲାସ୍‌ରେ ଢାଳିଦେମା। ଆପଣଙ୍କୁ ଯଦି ଫ୍ରୁଟ୍ସ ଭଲ୍ ନାଇଁ ଲାଗେ ତ ଆପଣ ଫ୍ରୁଟ୍ସକେ କମ୍ପ୍ଲିଟଲି ସ୍କିପ୍ କରିପାରବେ। ଆପଣ ପଣାକେ ବେଶୀ ବହଳିଆ କି ପୁରା ବେଶୀ ପତଳା ନି କରବେ। ଦେଖୁନ୍, ମୁଇଁ କେନ୍ତା ମିଡିୟମ ରଖିଛେଁ ଯେ ଆପଣ ବି ଏନ୍ତା ହିଁ ମିଡିୟମ ରଖବେ ତ ପିଇବାର୍ ଲାଗି ବହୁତ ଭଲ୍ ଲାଗବା। ଆଉ ପଣାକେ ସର୍ଭ କରବାର୍ ଆଗରୁ ଚାଲୁନ୍ ଏବେ ପଣାକେ ଟିକେ ସୁନ୍ଦର କରି ସଜେଇ ଦେମା। ତ ଏଥିର୍ ଲାଗି ମୁଇଁ ଏଡ୍ କରିଛେଁ ଟିକେ କଟା ସେଓ, ତାର ଉପରେ ଟିକେ ନଡ଼ିଆ କୋରା ଦେଇ ଦେଇଛେଁ। ଆଉ ନଡ଼ିଆ କୋରା ଦେଇ ସାରଲା ପରେ ତାର ଉପରେ ଏବେ ଆମେ କିଛିଟା ଡାଳିମ୍ବ ମଞ୍ଜି ଏଡ୍ କରିଦେମା। ଆଉ ଡାଳିମ୍ବ ମଞ୍ଜି ଦେଇ ସାରଲା ପରେ ଏବେ ଆମର୍ ଖରାଦିନିଆ ଥଣ୍ଡା ଥଣ୍ଡା ବେଲପଣା ପିଇବାର୍ ଲାଗି ପୁରା ହେଇଗଲା ରେଡି। ଆପଣମାନେ ବି ଏନ୍ତା କରି ଥରେ ବେଲପଣା ବନେଇ ଦେଖୁନ୍, ଆଉ କେନ୍ତା ଲାଗଲା ଯେ ମୋର୍ ସାଙ୍ଗେ ସେୟାର କରବେ। ଆଉ ଯଦି ଭିଡିଓଟା ଭଲ୍ ଲାଗିଥିବା ବେଲେ ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ବି ସେୟାର କରିଦେବେ, ଆଉ ଭିଡିଓକେ ଲାଇକ୍ କମେଣ୍ଟ କରବାରଟା ନି ଭୁଲବେ। ଫେର୍ ଦେଖା ହେମା ଆଉ ଗୁଟେ ନୂଆ ଭିଡିଓରେ ନୂଆ ରେସିପି ସାଙ୍ଗେ। ତ ଏବେ ମୁଇଁ ରହିଲି ଫ୍ରେଣ୍ଡସ୍, ନମସ୍କାର, bye bye, Jay Jagannath and thank you for watching.